ଦାଦା ଏଛେ ଆମର୍ ଗାଁକେ ଆଉଛନ୍। ମତେ ତ ବିଶ୍ୱାସ ଏଖା ନି ଲାଗବାର୍। କହେବାର୍ ବେଲେ ଆର୍ ପହଞ୍ଚି ଗଲେ ହାଟା ଯେ। ଦାଦା, ମୁଇଁ ତୁମର୍ ବିଗ୍ ଫ୍ୟାନ୍ ଆର୍ କହ, ମୁଇଁ ତୁମର୍ କାଣା ସାହାଯ୍ୟ କରି ପାରମି? ହଁ, ବିଲକୁଲ, ମୋର୍ ବିହା ଠିକ୍ ନି ପାରବାର୍, ମୋର୍ ବିହା ଠିକ୍ କରି ପାରବେ କହ ତ। ତୁମର୍ ପରାକେ ଯୋ କେନ୍ କେନ୍ ଟୁକେଲ୍ ମାନେ ଠୁଆ ଅଛନ୍, ତାକର୍ ଲିଷ୍ଟ କରିକି ଆନବ ଯୋ। ହଁ, ଠିକ୍ କରବାରଟା କରିଦେମି ଯେ, ବାକି ଖର୍ଚ୍ଚା ବାର୍ଚ୍ଚା ଦେଲେ ଯାକ। ଭାଇ, ଇହାଚିନ୍ ତ ତୁମେ କହୁଥିଲ ମୁଇଁ ତୁମର୍ ଲାଗି କାଣା କରି ପାରମି ବୋଲି। ଆରୁ ଇହାଚିନ୍ ତୁମେ ପରର୍ ଲୋକ୍ ବାଇରେ ପଇସା ପତର ମାଗୁଛ। ନାଇଁ ହୋ, ପ୍ୟାଣ୍ଟ ସାର୍ଟ ସାରେ ଘିନବାର୍ ଥିଲା, ଫାଟିଗଲାନ କିନି ଇଟା। ହେଥିର୍ ଲାଗି ତମକେ ପଚରେ ଦେଖିନି, ଭାଇ ହିସାବେ ଟଙ୍କା ଉଠେଇ ଦେବ କେଁ ବୋଲି। ମୁଇଁ ହେଲେ କାଣା ପଇସା ଧରିକରି ବୁଲଛେଁ କେଁ? ଇହାଚିନ୍ ବାଟେ ତେଲ୍ ସରିଗଲା, ଚୋକ୍ ଦେଇକରି ଏତେ ଦୂର ଆଇଛେଁ ପୁରୀ। ଯେ ପଇସା ପତର ଭେଲ୍ ନି ଧରି, ଯେ ମତେ ଉଡ଼ବାର୍ କେ ହେଲେ ଘାଏ ଦିଅ। ଇହାଚିନ୍ ପରେ ତମକେ କହନି ତେଲ୍ ସରିଯାଇଛେ ବୋଲି। 50 ଟଙ୍କାର ତେଲ୍ ପକାଲେ ହେବା କେଁ? ପୁରାପୁରି। ତ ଆପଣମାନେ ବି 400 ଟଙ୍କା ପାଇପାରବେ। ତ ଖାଲି କିଛି ଷ୍ଟେପ୍ ପୁରା କରି କରି। ଇହାଚିନ୍ ତମେ ମାନେ ଭାବୁଥିବ ଯେ ଜଣେ ଅଧିକେ ଖାଲି ମିଲବା ବୋଲି। ନାଇଁ, ସମକେ ମିଲବା। ତ ତଲେ ଟେଲିଗ୍ରାମ ଚ୍ୟାନେଲର ଲିଙ୍କ୍ ଦିଆ ହେଇଛେ, ଆରୁ ହେଥିରେ ଫୁଲ୍ ପ୍ରୋସେସ୍ ଭିଡ଼ିଓ ଅପଲୋଡ଼ କରା ହେଇଛେ, ଆରୁ ଭିଡ଼ିଓରେ ଯେନ୍ତା ଯେନ୍ତା କୁହା ହେଇଥିବା, ସେ ହିସାବେ କଲା ପରେ ଇ ନମ୍ବରରେ କଣ୍ଟାକ୍ଟ କରବ, ଆପଣମାନଙ୍କୁ ଗ୍ୟାରେଣ୍ଟି ପଇସା ମିଲବା। ତ ଜରୁର ସେ ଟ୍ରାଏ କରବ। ଧନ୍ୟବାଦ। A few moments later. ଦେଖିକରି କରବ। କ୍ୟା ହେଲା ହୋ? ଆଜକା ଥେ ଦିଅ, କାଲକା ଚଲାବ ନ। ବିଲକୁଲ ନି ହୁଏ, ଆଜ୍ ମୁଇଁ ବସମି ଲେ ବସମି ନ। ନାଇଁ, ତମେ ବୁଝବାର୍ ନି, ଏନ୍ତା କଲେ ମେସିନ୍ ଖରାପ ହେଇଯାସି। ଦେଖ, ବନା ଦେ ପାର ବୋଲେ ବସ, ମୁଇଁ ତମକୁ ମନା ନି କରବାର୍। ମୋର୍ 50 ଟଙ୍କାର ତେଲ୍ ପକାବାର ବି କେହିଁ ଲାଭ ନି ଦେଲା। ଛାଡ଼, ଛାଡ଼, ଚଲବା ସେ। ଗଲା ଥର ଆଇରନ୍ ମ୍ୟାନ୍ ଦାଦା ଆସିଥିଲେ, ଆରୁ ତାକର୍ ସାଙ୍ଗେ ବହୁତ କଥାବାର୍ତ୍ତା ହେଇଥିନୁ। ଆରୁ ମୋର୍ ବାପା କହୁଥିଲେ ଯେ ଆଜକା ଫେର୍ ଆଇବେ ପରେ ଆଇରନ୍ ମ୍ୟାନ୍ ଦାଦା। ତ ତାକର୍ ମେସିନ୍ କେ ମାଗି ଦେଖମା, ଚଲାବାର୍ କେ ଦେବେ ବେଲେ। ଗଲା ଥର ତ ଟଙ୍କା 50ଟା ତେଲ୍ ପକାନି ଆର୍ ବି ବସି ନି ଦେଲେ। ଆରୁ ଲୋକ୍ ମାନକର୍ କହେବାର୍ ହିସାବେ ପରେ ଇଆଡ଼ୁ ଉଡ଼ି ଉଡ଼ି କରି ଆସବେ। ଗଲା ଥର ହେନ୍ତା ମେଲା ଜାଗା ଥିନ୍ ଉଡ଼ି କରି ଯାଇଥିଲେ। ଆର୍ ଏଥର ପାଏନ୍ ଉପରେ ଉଡ଼ି କରି ଆସବେ ପରେ। ତ ଆର୍ କାଣା? ଦେଖମା ଯୋ କେନ୍ତା ହଉଛେ ଯେ। ହାଟା ଦାଦା ଆସିଗଲେ ନ। କାଁ ଛାପ କରେ, ନାଇଁ ତ ଭଏରା ହେଇଯିବ ସବେ। ପିରେକେ ଭଁ କରି ପଲେଇ ଆଇଲ ମହା। ଇଟା କାଣା? ଇଟା ତ କଲେ କଲେ ହଉଥିଲି। ଆରୁ ରିସେ ହଉଥିଲେ ତ ପୁରା ଆଖି ଦେଖି ନି ପାରୁନ ତୁଇ। ଆରେ ଭାଇ, ବିଶ୍ୱାସ କର। ହେ ହୋ, କାହାକେ ଠକୁଛ ଇଟା? ମୁଇଁ କାଣା ଇନକେ ଠକବାର୍ ଲାଗି ରହିଛେଁ କେଁ? ମୋର୍ କାଣା ଘରେ କାମ କରବାର୍ ନି ନ କେଁ? ତୁଇ ହେଲେ କହ, ତୋତେ ମୁଇଁ କାଁ ହେଲା ଯେ ଠକମି ଯେ ତୁଇ ମତେ ଏଡ଼େଟେ କଥା କହି ଦଉଛୁ? ହଁ ଯେ ତୋର୍ କାଁ କାମ ଅଛେ କହ, ଯେ ମତେ ତୁଇ ନ ଠକେ କରୁଛୁ। ନାଇଁ ତ ପଲାମି। ଏ ବୁଆ ଦାଦା, ତମେ ତ ମହା। ହଁ, ମୁଇଁ କାଁ ବୋଲୁଥିନି କି, ତମେ ଆର୍ ମୁଇଁ ଛୁଟିଆ ରେସ୍ ଟେ କରବାଁ ବୋଲଛେଁ। କାଁ ବୋଲଛ? ମୁଇଁ ହାରଲେ ତ କିଛି ନି ଦିଏ। ଯେ ବାକି ମୁଇଁ ଜିତିନି ବେଲେ ତୁଇ କାଣା ଦେବୁ ସେଟା କହ। ମୁଇଁ ଗ୍ୟାରେଣ୍ଟି ଦେଇକରି କହୁଛେଁ, ତମେ ଜିତଲ ବେଲେ ପୁରା 5 ଲାଖ ଟଙ୍କା ଠନ୍ ଠନ୍ ଗନିଦେମି। ଦାଦା ତାକର୍ ମେସିନ୍ କେ ସେଟିଂ ସୁଟୁମା କରୁଛନ୍। ଆରୁ ମୁଇଁ ପାଏନ୍ ଜାହାଜ୍ ତିନ୍ ଆରେ ଖଣି ଯିମି। ଆରୁ ଆରେ ଖଣି ଦାଦାର୍ ଲୋକ୍ ବାକ୍ ଆର୍ ମୋର୍ ସାଙ୍ଗମାନେ ଅଛନ୍। ଜିତି ଗଲ ତ ମହା। ହେଲା ଯେ ବାକି ତମେ ଖିଜି କରି ଜିତିଛ। ନାଇଁ, ନାଇଁ, ମୁଇଁ ହେନ୍ତା କିଛି ନି କରି। ମୁଇଁ ତ ହାଡ଼େ ଥିନି। କାଁ ବୋଲି କରି, ମୁଇଁ ତ ମୋର୍ ବାଟେ ଆଉଥିନି। ଏତକର୍ ମୋର୍ ଆଗ ମୁହଁ ତୁଇ କଟେଇ ଦେଲୁ ଯେ ମୁଇଁ ଚମକି ଗନି। ନାଇଁ ତ ତୁଇ କାଣା ତୋର୍ ବୁଆ ବି ମତେ ହରେଇ ନି ପାରେନ। ମୋର୍ ଦିଲର କସମ କହୁଛେଁ, ମୁଇଁ ନି ଠକବାର୍। ପଚାରବାର ବାଲାକେ ହେଲେ ପଚରା।